ହ୍ୟାଲୋ ମୋର୍ ଭାଇମାନେ, ନମସ୍କାର। ଆଜି ମୁଇଁ ଦେଖାମି ମୋର୍ ସାଲେରୀ ସ୍ଲିପ୍। ମୁଇଁ ଟ୍ରେନିଂରେ କେତେ ପାଉଥିନି। ମୋର୍ନ ତ ଫାର୍ଷ୍ଟ ସାଲେରୀ ସ୍ଲିପ୍ ନାଇନ, ସେଟା ତ ଅଫଲାଇନ୍ରେ ଆସୁଥିଲା ଆମର୍ ପାଖେ, ତ ସେତେବେଲେ ମୋବାଇଲ୍ ବି ନାଇଁ ଥାଇ। ସେକେଣ୍ଡ ସାଲେରୀ ସ୍ଲିପ୍ ମୋର୍ ପାଖେ ଅଛେ। ଫାର୍ଷ୍ଟ ସାଲେରୀ ସ୍ଲିପ୍ ତ ଆସିଥିଲା ଆମର୍ ନିକେ 36,500। ଏବେ ଯେନ୍ଟା ନୂଆଟା ଯେନ୍ ଟ୍ରେନିଂ କରୁଛନ୍, ଯେନ୍ଟା ବାୟୋମେଟ୍ରିକ୍ ଗଲେ ଯେନ୍ଟା ରହିଯାଇଥିଲେ, ସେମାନେ ତ ଆମର୍ନୁ ବି ଜହ ଟଙ୍କା ପାଉଛନ୍। କାଣା ଯେ କି ରିସ୍କ ଆଲାଉନ୍ସ ତ ବଢ଼ି ଯାଇଥିଲା। ଆମର୍ ବେଲେ ଥିଲା 9700, ଏବେ 12,000 କେତେ ଗୁଟେ ହେଇଯାଇଛେ। ଦେଖାମି ମୋର୍ PDF on କରିକିରି। ଆସୁନ୍ ଦେଖମା। ଏଇଟା ଆସିଗଲା ମୋର୍ ସାଲେରୀ ସ୍ଲିପ୍, ଦେଖି ପାରୁଥିବ ମୋର୍ ନାଁ। ଏ ଦେଖ, ମନୋଜ ମେହେର। ମୁଇଁ ଟ୍ରେନିଂ କରିଥିନି ଡିମାପୁରରେ। ଆଉ ମୋର୍ ବ୍ୟାଙ୍କ ଆକାଉଣ୍ଟ ଅଛେ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ। ଦେଖିପାରୁଥିବେ, ଏଇଟା ମୋର୍ ବେସିକ୍ ପେ ହଉଛେ 21,700, ଆଉ ତାର୍ DA ମିଲୁଥିଲା 10,800। ଏଇଟା ଟି ସୋପ୍ ଯେନ୍ଟା ସାବୁନ ଲାଗି 45 ଟଙ୍କା, ଆର୍ ରିସ୍କ ଆଲାଉନ୍ସ 12,125। ଟୋଟାଲ୍ ସାଲେରୀ ଆସୁଥିଲା 44,720, ଯେନ୍ଟା କି କଟି ଯାଉଥିଲା ଆମର୍ଟା ସବୁ ଟୋଟାଲ୍ ମିଶିକିରି RKS, NPSରେ ଯେନ୍ଟା ଜମା ହଉଥିଲା 5750, ଆଉ ଆକାଉଣ୍ଟକେ ଆସୁଥିଲା ଆମର୍ 38,950। ମୁଇଁ ଏଇଟା ଦେଖେଇଦିନି ମୋର୍ଟା, ଏଇଟା ଦେଖ, ଜୁନ୍ ମାସର୍ଟା। ଆମର୍ଟା ମେ ମାସ୍ନୁ ସାଲେରୀ ସ୍ଲିପ୍ ଷ୍ଟାର୍ଟ ହେଇଥିଲା। ଯେହେତୁ କି ଆମେ ଯେତେବେଲେ ଯାଏସୁଁ ଟ୍ରେନିଂ ସେଣ୍ଟର୍କେ, ସେତେବେଲେ ତ ଆମର୍ ଡକୁମେଣ୍ଟ, ଏଇ ଜିନିଷ୍ ମାନେ ସବୁ କନୁ କନୁ 2-3 ମାସ୍ ତକ୍ ଲାଗିଯାଏସି, ଯେହେତୁ ଶିଲଂରେ ଅଛି ଆମର୍ ହେଡ଼କ୍ୱାର୍ଟର୍, ସେଥିର୍ଲାଗି 2-3 ମାସ୍ ଲାଗିଯାଏସି। Thank you ମୋର୍ ଭାଇମାନେ। ଆର୍ ଯେତେ ଇନଫର୍ମେସନ୍ ମିଲୁଥିବା ମୁଇଁ ତମକୁ ଦେଇତେଲ୍ ଯିମି। ଯେନ୍ମାନେ ବି ଏବେ ତ ନୂଆ ଆସୁଛନ୍, ଇହାଦେ ତ ସାଲେରୀ ତ 38,000 ଷ୍ଟାର୍ଟିଂରୁ ପାଇଯିବେ, ଯେନ୍ 2023-24 ବ୍ୟାଚ୍ ଯେନ୍ଟା ଅଛନ୍। Thank you ମୋର୍ ଭାଇମାନେ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ସେୟାର୍ ଟିକେ କରିଦେବେ। Thank you.